ତ ଗାଇସ୍, welcome to ଆମର ରଙ୍ଗଚେଙ୍ଗାଲୁ ଧଙ୍ଗରାମାନଙ୍କର ଉତ୍ପତିଆ ଭ୍ଲଗ୍‌ର ପାର୍ଟ 4। ଗଲା ଥର ତ ଆମେ ଯାଇଥିନୁ ଢାଙ୍ଗରି ପେତେନ୍ ନିକେ ଯେ ନି କହନ, ସେନ ଜୀବନ ଜୁବନା ପଲି ଯିବାର ବେଲନି। ସେ ଜାଗାକେ ପୁରା ଏନ୍ତା ଖତରନାକ ସିଚୁଏସନ୍‌ରେ ଫସି ଯାଇଥିନୁ ଯେ ଇହାଦେ ଆମେ ଭୂତ ଭୂତା ଜାଗାକେ ନି ଯାଉ, ଏଜ୍ ଆମେ ଯିମୁ ଜଙ୍ଗଲକେ। ମତେ କେନ୍ ଆସନି? ତୁଇ କେନ୍ ନି ଥି? ହଁ, ମୁଇଁ ଯାଇଥିନି, ଯାଇଥିନି, ଯାଇଥିନି। ମତେ ନି ନେଥି। ତୁଇ ତ ମଦ ହେଇକରି ପଡ଼ିଥିଲୁ, ହେନୁ ଆନିକରି ତତେ ସୁଧରେଇଛୁ ଆମେ। ଆଚ୍ଛା, ଆଚ୍ଛା, ହଁ, ଆଚ୍ଛା, ହଁ, ନେଇ ଯାଉ, ନେଇ ଯାଉ, ନେଇ ଯାଉ। ତ ଏଜ୍ ଆମେ ଯିମା ଜଙ୍ଗଲକେ। କେନ୍ ଜଙ୍ଗଲ? ବୁରଖେଇ। ବୁରଖେଇ। ମ୍ୟାଡମ୍ ଜଙ୍ଗଲ। ଠିକ୍ ଅଛି, ଠିକ୍ ଅଛି, ଚାଲ, ଚାଲ, ଚାଲ। ଆମର ଗାଁର ମ୍ୟାଡମ୍ ଆର୍ ଆମର ଖାନେ ଖୁଦାନ ଦେଖୁଛୁ ତମକୁ। ଚାଲ, ଚାଲ। ଖୁଦାନ ବେଲେ ବି ନି ଜାଣିଥିବ ତମେ। ହେଲେ ଦେଖିଦେମୁ ଆମେ। ଶସ୍ତା କପି ନି କରବ, ଦେଖ, ମ୍ୟାନ୍ ଭର୍ସେସ୍ ୱାଇଲ୍ଡର ଶସ୍ତା କପି ବଏଲ ବେଲେ। କିଛି ନି କରୁ। କିଛି ନି କରୁ। ଖାଲି ସପୋର୍ଟ କର ତ। ଠିକ୍ ଅଛି, ଚାଲ, ଚାଲ। ତ ଗାଇସ୍, ତ ଗାଇସ୍, ତମେ କେତେ ଦିନ କହୁଥିନି ଯେ ଖୁଦାନ କେନ୍ଟା ବୋଲଥିନି, ଇଟା ସେ ଖୁଦାନଟା ଦେଖ। ଇନ କାଣା କାଣା ହେଇଥିଲା, କହିଦେ ଟିକେ। ତ ଇନ ଏଖା ସୁନା ବାହାରିଥିଲା। KGF shooting. Rocky ଭାଇ, ରକି ଭାଇ, ରକି ଭାଇ। ରକି ଭାଇ KGF ରେ ଯେନ୍ ସୁନା ନି ବାହାରିଥିଲା। KGF, KGF। ଇନୁ ବାହାରିଥିଲା। ଫାର୍ଷ୍ଟ ଇନୁ ବାହାରିଥିଲା। ଆର୍ ଇ ଖୁଦାନ କେ ନେଇକରି ଏଖା ଫିଲ୍ମ ବନିଛେ। ପେନ୍ ନି ବାହାରିଥିଲା। ପେନ୍ ପଛେ ବାହାରିଛେ। ଓହୋ। ପହଲା ବାହାରିଥିଲା। ଇନ ପହଲା ସୁନା ଥିଲା, ସୁନା। ସୁନା। ଗୋଲ୍ଡ। ହଇ, ହଇ। ଠିକ୍ ଅଛି, ଠିକ୍ ଅଛି। ଚାଲ, ଆଗକେ ଆଗକେ କାଣା କାଣା ହଉଛେ ଦେଖାମୁ। ଇନ କ୍ଲୋଜ୍। ତ ଗାଇସ୍, ତମେ କେଭେ ଏନ୍ତା ଘରେ ଟ୍ରାଏ ନି କରବ। କେନ୍ଥି ଲାଗି ବେଲେ ଇଟା ବହୁତ ଡେଞ୍ଜରସ୍ ଜାଗା ହେ। ଏନ୍ତା ଡେଞ୍ଜରସ୍ ଜାଗା ଖତରା ସାଙ୍ଗେ ଖେଲି କରି ଆମେ ତମର ଲାଗି क्योंकि हमारा खून में ही टाइटेनियम है। ଡାୟଲଗ କପି କରୁଛୁ। ଡାୟଲଗ କପି କରୁଛେ ବୋଲି କେହି ନି କହବ। ଯଦି ବି କିଏ ଡାୟଲଗ କପି କରୁଛେ ବୋଲି କହଲା ବେଲେ କାଁ କରମୁ? କିଛି କରି ନି ପାରୁ। ତ ଗାଇସ୍, ଚାଲ, ଆମର ଭ୍ଲଗ୍‌ରେ ଲାଗି ରହ। ତ ଗାଇସ୍, ଗୋଟେ କୋଇଲି ଦେଖି ପାରୁଥିବ। ଆରେ, ଆରେ, ଦେଖ, ଦେଖ, ଧ୍ୟାନ ସେ ଦେଖ। ବୟ, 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 ବୟ। ଇଟା ହଉଛେ ବାଘ ଚିହ୍ନା ବାଗିର ଲାଗୁଛେ। ବାଧ୍ୟ, ବାଧ୍ୟ ପଟେ ଦି ପଟ ବାଘ ଯାଇଛ। ଆଡ଼େ ଯାଇଛ। ତ ଆମକୁ ସତର୍କ ରେ ଯିବା। ମତେ ତ ସିଂହ ଚିହ୍ନା ଭଳିଆ ଲାଗୁଛେ ପୁଆ। ନାଇଁ, ନାଇଁ, ବାଘ ହେଇଥିବା, ବାଘ ହେଇଥିବା। ତ ଗାଇସ୍, ଚାଲ, ବହୁତ ଡେଞ୍ଜର ଅଛେ। ବହୁତ ଡେଞ୍ଜରସ୍ ଜାଗା ଏଟା। ବାଘ, ଭାଲୁ, ହୁନାର, ମାଖର, ଜାଣା ସବୁ କିଛି ଏଟା, ଇଆଡ଼େ ସବୁ ଅଛେ। ଆମକୁ ଏଟା ଘେରି ଦେଇଛେ ପୁରା ହେଲା। ତ ଗାଇସ୍, ଆମେ ନାଇଁ ଡରୁ। ଛି, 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 ଛି। ତେତେଲ ଖଟା ଭଳିଆ ଖଟା ଲାଗିଗଲା ଟିକେ। ଚାଲ ଯାଉଁ। ଦେଖମା। ହେଲା, ଚାଲ ଆଗକେ। ହଁ, ହାତେ ରେ। ଏନାକୁଣ୍ଡା ଦେଖ ଗାଇସ୍। ବଢ଼ିଆ ଶାନ୍ତିରେ। ଏ ବା। ଏ ବା, ତାର ଲାଇନ୍ ଦେଖିଥିବ ପାରବ ଗାଇସ୍। କେତେ ଦୂର ଦିଶୁଛେ ତାର ଲାଇନ୍‌ଟା। ହେଲେ ଆମେ ନି ଡରୁ। ଆମେ ନି ଡରୁ। ପାଖକୁ ନାଇଁ, ଯେ ଦେଖ, ଯେ ଦେଖ। ହାତେ ରେ, ମତେ ତ ଡର ଲାଗୁଛି ରେ। ତ ଗାଇସ୍, ଦେଖି ପାରୁଥିବ କେଡ଼େ ସାପଟେ ଏଇଟା ଦେଖ। ତାର ମୁହଁ ସମାନ ପୁରା। ତାର ଗୋଡ଼ ଦେଖିଛ ସାପ। ଲେନ୍ଥ। ହଁ, ଲେନ୍ଥ ଆର୍ ମୁଡ। ଅନ୍ତ ନି ନା। ଲେନ୍ଥ କି ନାଡ଼ା, ଗୋଡ଼ ଗିଡ଼ା। କିଛି ସୋର ନି। ଏ ନି ଚଲା। ଆମର ବାଟେ ଆମେ ଆମର ବାଟେ ଆମେ ତମେ ହାରକେ ଯାଅ। ତ ଗାଇସ୍, ଦେଖି ପାରୁଥିବ, ଆମେ ପହଞ୍ଚି ବି ନି ପାରବାର ତେଲ। ଆର୍ କେଡ଼େ କେଡ଼େ ଜିନିଷ ମାନେ ଦେଖବାର୍ ଲାଗି। କେଡ଼େ ସାପଟେ ଦେଖି ପକଉଛୁ ଭାଇ। ସାପ, ନା ଚିତା, ବୋଲେ ଏଇଟା ସାପ ଦେଖୁନ, ବୋଲେ ଦେଖ ଗାଇସ୍, ଆଗକେ ଆଗକେ ଆର୍ କାଣା କାଣା ଦେଖମା ଯେ ସବୁ ଦେଖୁଛୁଁ, ଚାଲ। ଷ୍ଟେ ଟ୍ୟୁନ୍। ପାଟ ମୁଇଁ ଲମଉଛେଁ, ତମେ ଧ୍ୟାନ ଦିଅ, ପାଟ ମୁଇଁ ଲମଉଛେଁ। ଏ ବାବା! ଦେଖି ପାରୁଥିବ। ହଁ, ଗାଇସ୍, ଦେଖି ପାରୁଥିବ, ଏଇଟା ଆମର ବାବୁଟା ଭିତରେ ସମି ଯାଇଛେ, ଏଇଟା କି ଭାବୁଛୁ ଏଇନା ତୁପି ତୁପା ସବୁ ଦଫନେ ଦେମୁ ନା ଭାବୁଛୁ। ଏଇ, ଏଟା ପଛେ କର, ପହଲା ମତେ ଘିଚ ରେ, ମାଗୋ, ମାଗୋ, ହେରି। ତ ଗାଇସ୍, ଦେଖି ପାରୁଥିବ, ଆମେ ଘିଚୁଛୁ। ମୁଇଁ ଯାହା ଡାଉଟ୍ କରୁଛେଁ, ମୋର୍ ପାସେ କି ଏଇଟା ହାତୀ ଗୋଡ଼ ଗୁଡ଼ା ହେଇଥିବା। ଓହୋ, ଏଇଟା ଅଜଗରର ଘର ହେଇଥିବା। ତ ଗାଇସ୍, ଦେଖି ପାରୁଥିବ, ଆମେ ଅଜଗରର କାଣା? ଘର, ଘର। ଅଜଗର ସାପର ଗଛଟା। ଘର। ଘରଟା ଏଇଟା। ଇନ ରହେସି। ତ ଗାଇସ୍, ଅଜଗର ସାପ ଦୁଇଟା ଅଛନ୍। ଆର୍ ପାସେ ଦେଖି ପାରୁଥିବ, ତାର ଘର ବି ଆମର ଇନ ମੌଜୁଦ ଅଛେ। ଆଗକେ ଆଗକେ ଯାଉଁ। ତ ଗାଇସ୍, ଚାଲ। ଗାଇସ୍, ଆମେ ଯାଉଛୁ ଡେଞ୍ଜରସ୍ ଜାଗା, ଡଙ୍ଗର। ଏଇଟା ଆମର ଗାଁର ଡଙ୍ଗରକେ ଚଢ଼ବାର୍ ଲାଗି। ଆମର ଗାଁ ଡଙ୍ଗର। ଏ, ଏଇଟା କେହି ନାଇଁ ଉଠର ରେ, ମତେ ଡର ଲାଗଲା ନା ରେ। ଲୋକ କହେସନ୍। ଭାଲୁ, ଭାଲୁ, ହୁଣାର, ହୁଣାର, କୁକୁର, କୁକୁର, ମାକର, ମାକର, ମୂଷା ବି ଥିସି ପରେ। ମତେ ତ ଡର ଲାଗଲା ନା, ମା। କାହିଁ ଆସରେ ଏନ୍ତା ଜାଗା କେ? ଏନ୍ତା ଡେଞ୍ଜରସ୍ ଜାଗା। ଗାଇସ୍, ତମେ କେଭେ ରିଅଲ୍ ଲାଇଫରେ ଏନ୍ତା ଟ୍ରାଏ ନି କରବ। ତ ଲୋକ ମାନେ ଦେଖୁଥିବ ତମେ ଆମକୁ ମନକୁ ଆଉ ଗୋଟେ ଇନ ପରେ ବହୁତ ବଢ଼ିଆ ଖରା ଥିସି ପରେ, ଆମକୁ ଖରା ଧରବାର ଅଛି ଇନ ଇହାଦେ। ଖରା। ଖରା। ୟା, ୟା, ୟାଡ଼େ, ୟାଡ଼େ। ତ ଗାଇସ୍, ଦେଖି ପାରୁଥିବ, ମୁଇଁ ଇଟା 2002ରେ ମୁଇଁ ଗାଡ଼ି ଥିନି ଛୁଟଟା, ଯେନ୍ତା କି ସେନ୍ତା ଅଛେ। ଇନ ମୁଇଁ ବକ୍ସିଂ ଶିଖୁଥିନି ଆଗରୁ। ନା, ଆଘ ଆମେ କମ୍ଫୁ ଶିଖୁଥିନୁ ଇଟା। ଇଟା ଆମର କମ୍ଫୁ ଏରିଆ। ତାପରେ ଖରା ମାନେ ଇ ଏରିଆକେ ଆକ୍ରମଣ କରି ବସିଲେ, ଆମେ ପଳେଇ। ଆଚ୍ଛା, ଆଚ୍ଛା, ତ ଲୋକ ମାନେ ଦେଖି ପାରୁଥିବ, କାଁ କର୍ମା, ସେ ତ ଭାଗି ଗଲା। ଏତ୍କି ମେହନତ ବେକାର ହେ, ହେଁ? ମେହନତ ଭାଗି ଗଲା। ଇଟା କାଣା ରେ? କ୍ୟାମେରାମ୍ୟାନ। କିମତି ସାମାନ। ତାର କିମତି ସାମାନ କେନ ଛାଡ଼ି ଦେଇଛେ, ଆର୍ ସେ ପଲେଇ ସେ ତ ପଲେଇ ଗଲା। ସେଇଟା ବାଗି ଲାଗୁଛେ। କେନ୍ଟା? ଯେନ୍ ସେ ସକାଳ ସକାଳ ଆସନ୍ ଆର୍ ବନ୍ଧ ଆଡ଼େ ନି କରସନ୍। ଆଚ୍ଛା, ଆଚ୍ଛା। ହଁ, ହଁ, ହଁ। ସେଟା କରି ଦେଇଛେ, ସେ ପଲେଇ ଗଲା। କରି ଦେଇଛେ, ସେ ଡରହେ କରି ଦେଇଥିବାର ଭାଇ। ଡରହେ କରି ଦେଇଛେ ସେ। ତ ଗାଇସ୍, ଦେଖି ପାରୁଥିବ ଆମେ ନୂଆ ନୂଆ ଜିନିଷ ମାନେ। ହାଦେ। ଆରେ, ତ ଗାଇସ୍। କାଣା ରେ ଇଟା? କାଣା ରେ ଇଟା? ଇଟା ଆମର ବହୁତ କାମରେ ଆଇବା। ତ ଗାଇସ୍, ଯଦି ଆମେ ଶିକାର କରମୁ, ଇଟା ବହୁତ କାମରେ ଆଇବା ଆମର। ତ ଗାଇସ୍, ମତେ ହଇରାଣ ଲାଗୁଛେ ଆର୍ ଇହାଦେ ମୁଇଁ ବସୁଛେ। ବସବାର ଲାଗି ଆମେ ନଦୀ ଛୁଇନ କେ। ମୁଇଁ ଟିକେ ଚେନ୍ ସେ ନିନ୍ କେ ନେସି। ମତେ ବହୁତ କଲା ନା ରେ। ପେନ୍ ନା କି ଧରିଛ କାରେ? ଜଙ୍ଗଲେ ପେନ୍ କେନେ ପାଇବ ରେ? A few moments later. ତ ଗାଇସ୍, ଆମେ ଭୁକେ ସୁସେ ମରି ଯାଇଛୁଁ। ଇଟା ଦୁଇ ଦୁଇ ଥର ନର୍ଧାନୁ, କିଛି ନି ପାଏନୁ। କେନ୍ତା କର୍ମା? ମତେ ଶୋଷ ଲାଗୁଛେ। ତ ଆଜ୍ ମୁଇଁ ତମକୁ ଶିଖାମି, ଏନ୍ତା ଜାଗାରେ ଭୁକେ ମରିଗଲେ ତମେ କେନ୍ତା କରି ଖାନା ନୁରି କରି ପେଇ ପାରବ। ଇନ କାଁ କାଣା ଖାନା ମାନେ ମିଲବା ଆମକୁ ଦେଖ। ଆରେ ବାପରେ, ଆରେ ବାପରେ, କ୍ଲୋଜ ଅପ୍। ଆରେ ବାପରେ, ଇଟା ଖାଲି ଆମର୍ ଗାଁର ଜଙ୍ଗଲ ନାଇଁ ମିଲସି, ଆର୍ କେହିନି ଜଙ୍ଗଲ ନାଇଁ ପ। ଜାନଛ କି ନି? ତ ଗାଇସ୍, ଦେଖି ପାରୁଥିବ ଇଟା ସାଧା ପାଉଚ୍, ଇଟାକେ ଆମର୍ ଗାଁ ଦି କହେସନ୍ ଲାଲ ପାଉଚ୍। ଆମର୍ ଲାଗି କିଛି ଗୁଟେ ମିଲି ଯାଇଛେ, ଦେଖ ଗାଇସ୍। ତ ଗାଇସ୍, ଇଟା କାଣା କହେସନ୍ କି, ତ ମୁଇଁ ଦୁଇଟା ଖେଇଦେମୁ, ତମେ ଇନ କାଣା ଯେ ଥିବା ଦଉଁ। ତ ଗାଇସ୍, ଆମେ ଇହାଦେ ଖାଏମା। ଆମକୁ ମିଲି ଯାଇଛେ ଖାନା। ହଁ, ମସ୍ତ ସେ ମିଲି ଯାଇଛେ। ଇଟା ଅଛେ ପେପ୍ସି। ବହୁତ ମୁସ୍କିଲ ରେ ତମେ ଯଦି ସର୍ଭାଇଭ କରବାର ଅଛି ବେଲେ ଏନ୍ତା ଜଙ୍ଗଲ ନୁରବ। ଯେନ୍ ମକା ଚୁଡ଼ା, ସିଙ୍ଗଡ଼ା ବି ପେଇ ପାର। ଇଟା ଖାଲି ଆମର୍ ଜଙ୍ଗଲରେ ମିଲସି ବଲ ତ। ଅଲଗା ନା? ତ ଗାଇସ୍, ଆମର୍ ଲୋକେସନ ଦେଖିଥିବ ତମେ ବେଲେ ଆସବ ସିଓର ଇନକେ। ଇନ ଖାନା। ଇନ କୁକୁରା, ବରହା ସବୁ ଥିସନ୍। ଆମେ ଇଟା ବେଲୋ ବେଲା ଭାଗି ଯାଇଛୁଁ, ହେଥିଲାଗି ଆମକୁ ମିଲିଛେ ଚୁଡ଼ା। ଆର୍ ପେପ୍ସି। ଆର୍ ପେପ୍ସି। ସକାଳ ଟାଇମ୍ ନାସ୍ତା ଭରପୁର ମିଲସି। ରଖିଦିଅ ତମେ। ଗାଇସ୍। କେନ୍ତା ଲାଗୁଛେ ଯେ? ଇଟା କ୍ୟାମେରାମ୍ୟାନଟା ଆମେ ଆନି ପଲେଇଛୁ। ଖେଇ ଦେଉଛୁ। Bye bye. Good night. Like, share, subscribe. ଆମର ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବ ହୋ, ପ୍ଲିଜ୍। ତ ଗାଇସ୍, ଇଥର ଆମେ ଟିକେ ଭିଡ଼ିଓଟେ ବନେଇ ନାଇଁ ପାରନୁ ଭଲସେ, ତ ଏନ୍ତା ଭିଡ଼ିଓଟେ ଯେନ୍ତା କରି କରିଦେଇଛୁଁ। ତ ଆମେ ବାହାରିଥିନୁ ଗାଇସ୍ ଭିଡ଼ିଓ ବନାବାର୍ ଲାଗି, ହେଲେ ଆମର୍ ସାଙ୍ଗେ ଗୁଟେ ଏନ୍ତା ଜିନିଷଟେ ହେଇଗଲା କି କାଣା ଆର୍ କହେମୁନି କହୁନ। ବହୁତ ଖତରନାକ ଜିନିଷଟେ, ମୁସ୍କିଲ ଜିନିଷଟେ, ଖତରନାକ। ଖତରନାକରୁ ମୁସ୍କିଲ, ଖତରନାକରୁ ଖତରନାକ ହେଇଯାଇଛେ ଆମର୍ ସାଙ୍ଗେ ଗୁଟେ। ତ ହେଥିର୍ ଲାଗି ଆମେ ଟିକେ ଇଟା ଏନ୍ତା କରିଦେନୁ, ସେ ମୁସ୍କିଲଟା କହବାର୍ କେ ନାଇଁ ଚାହବାର୍। ଫେର୍ ବି ଭିଡ଼ିଓ ଟିକେ ଲଗାତାର ନି ଛାଡ଼ଲେ ଟିକେ ନୂଆ ନୂଆ ଚ୍ୟାନେଲ୍ ହେ, ଟିକେ ମୁସ୍କିଲ ଲାଗେନି ଟିକେ, ଏନ୍ତା ହେଥିର୍ ଲାଗି ଛାଡ଼ି ଦେସୁଁ ବଏନୁ ଟିକେ। ଫେର୍ ବି ଲାଗୁଛେ ଏନ୍ଜୟ ତ କରିଥିବ ଯେନ୍ତା ଲାଗୁଛେ। ତ ଏନ୍ଜୟ କଲା ବେଲେ ଲାଇକ୍ କର, ସେୟାର କର, ପାଞ୍ଚ ଛଅ ଲୋକେ ସିଓର ସେୟାର କର, ପାରୁଛେ ବେଲେ ଷ୍ଟାଟସ୍ରେ ବି ସେୟାର କରିଦିଅ। ଆର୍ ସବସ୍କ୍ରାଇବ୍ କରବାଟା। ସବସ୍କ୍ରାଇବ୍ କରବାଟା ପାସରିବାଟା ନିସେ। ଆରୁ ଆମକୁ ବିୟର ଗ୍ରିଲ୍ସର କି ମ୍ୟାନ୍ ଭର୍ସେସ୍ ୱାଇଲ୍ଡର କପି ବଏଲ ବେଲେ କାଁ କରମୁ, ବେଲେ କିଛି କରିନି। ତ ଗାଇସ୍, ଆମର୍ ଚ୍ୟାନେଲ୍କେ ଜଲ୍ଦି 1K ପୁରେଇ ଦିଅ। 1K ପୁରେଇ ଦିଅ ଗାଇସ୍, 1K ପୁରେଇ ଦେଲେ ବେଲେ ବହୁତ ସ୍ପେଶାଲ ଗିଫ୍ଟ ଅଛେ ତୁମର ଲାଗି, ବହୁତ ସ୍ପେଶାଲ ଗିଫ୍ଟ। ତ ତ ଗାଇସ୍, ଚାଲ, ଚାଲ, ଚାଲ। ଏ, ଅଟକ, ଅଟକ। ଫୋଟୋ ଘିଚି ଦେ ଆଡ଼େ, ମରି ଯିବାନି ତ ପଛେ।